Welcome back to my channel. ଜୁହାର, ଜୟ ମା ସମଲେଇ। ଆଉ ଇଟା ତ ଶୀତ୍ ମାସ ହେ, ଜାନିଛନ୍ ଆପଣମାନେ, ଶୀତ୍ ମାସେ ଗାଁ ମାନକେ କେନ୍ତା ସବୁ ଧାନ୍ ସିଝା ଚାଲିଥିସି। ଆମର୍ ଘରେ ବି ଏନ୍ତା ଧାନ୍ ସିଝା ଚାଲିଛେ। ଆଜ୍ ଦୁଆରଟା ମାଏଟ୍ ଛାବିଛନ୍ ଘରେ। ବର୍ଷା ଲାଗି ତ କେଭେ ବି ମାଏଟ୍ ଛାବି ନି ହେବା। ଇଟା ଶୁଖବା ବୋଲି ଯାଇକରି ଇନ ଧାନ୍ ଘାଟମୁ, ଧାନ୍ ସିଝେଇଛୁଁ। ବାବୁ ଘରେ ନିନ, ବାବୁ ଯାଇଛେ ମାମୁଁ ଘର୍, ତ ଭଲ୍ ନି ଲାଗବାର୍ ବିଲକୁଲ ବି। କାଣା କରବି ମୁଇଁ ଏକଲା ବୋଲି ଭାବୁଛେଁ। ବାବୁ ଥିଲେ, ବାବୁ ସାଙ୍ଗେ ସବୁବେଲେ ଆମେ ଖାଲି ଖେଚଡ଼୍ ଲାଗୁଥିସୁଁ, ଖେଲୁଥିସୁଁ, କେତେ ଉତ୍ପାତ ହଉଥିସୁଁ। ବାବୁ ନିନ ଯେ ବିଲକୁଲ ବି ଭଲ୍ ନି ଲାଗବାର୍। ଏଖେନ୍ ବାବୁ କଲ୍ କରିଥିଲା, ଖୋଜ୍ ଲାଗଲା ନା, ଘରକେ ଯିବି ବୋଲୁଥାଏ। 2 ଦିନ, ଆଜ୍ 3 ନମ୍ବର ଦିନ ଲେଖା ଲାଗୁଛେ, 3 ଦିନ କେତେ ରହେଲା, ଏଟା ପଲି ଆଇବା ଆଜ୍ ବେଲୁ। ଖୁସ୍ ଲାଗୁଛେ ମତେ। ତାକେ ବହୁତ ଖୋଜୁଥିଲି ମୁଇଁ ତାର ସାଙ୍ଗେ ଖେଚଡ଼୍ ହେବାର୍ ଲାଗି। ବାବୁ ଆସିଗଲା। ହେଲମେଟ ଲଗେଇଥିଲା। ସ୍ୱେଟର ପିନ୍ଧି କରି ଆଇଛ ଏଖେନ୍ ଫିର୍। ବାର ଦେଖା କେତେ ଆନିଛେ, ବାର ଦେଖା। ହେବାଟୁ ନ ବଲ କି ବାପା। ଏତେ ବାର ଦେଖା ଆନିଛେ, ଫିର୍ ବରା ସେଣାଇ। ମୋର୍ ବାପାର୍ ଗାଡ଼ି କେବେ ଘରେ ନି ଥାଏ, ଆଜକେ ଗାଡ଼ିଟା ଅଛେ, ମୁଇଁ ଟିକେ ଏଖେନ୍ ଚଲାବି। ବାବୁ ମାମା ଘରନୁ ପଲେଇ ଆସଲା କି ବଡ଼ ଦିଦି ସାଙ୍ଗେ ପାପ ହେଇକରି ଜଙ୍ଗଲ ବୁଲୁଛି। କୁରକୁରେ ଧରି ଧରି ଖାଇ ଖାଇ ଯିବ, ହେଁ? क्या है? मैजिक। मैजिक। ଜଙ୍ଗଲ କେ ଆକ୍ଚୁଆଲି ଆସିଛୁ ଆମେ ଗିରେଲ ଫୁଲ ନେବାର୍ ଲାଗି, ଆମର୍ ଘର ପାଖର ଜଙ୍ଗଲ ନିକେ। ଇଟା ଏତ୍କି ବେଲେ ତୁଲଲି ନ, ଆଉ ବି ତୁଲୁଛେଁ ଏଛେନ୍। ଇଟା ଦେଖୁନ୍, ଗିରେଲ ଫୁଲ ମାନେ କେନ୍ତା ଫୁଟିଛେ। ଏ ଦେଖୁନ୍, କେତେ ଛୋଟିଆ ଗଛଟେ, ଇ ଛୋଟିଆ ଗଛ ଥି ଫୁଟିଛେ। ବଡ଼ ବଡ଼ ଗଛ ମାନେ ସବୁ ଫୁଟି ଫୁଟି ଝଡ଼ି ଗଲାନ, ଇ ଛୋଟ ଛୋଟ ଗଛ ମାନେ ଏଟା ପଛେଇ ହଉଛେ। ତ ଏଇଟା ସବୁ ଦେଖୁନ୍, କେନ୍ତା ବଢ଼ିଆ ଅଛି। ତୁଲି କରି ନେବି ଆଉ କାଣା। ଆଉ ଇ ଭିଡିଓ ଥି ମୁଇଁ ଆପଣମାନଙ୍କର ସାଙ୍ଗେ ଗିରେଲ ଫୁଲ ରାନ୍ଧସି ମୁଇଁ, କେନ୍ତା ରାନ୍ଧସି ଏଟା ସେୟାର କରମି। ଗିରେଲ ଫୁଲ ରାନ୍ଧବାର ଗୁଟେ, ଆଉ ସମସ୍ତେ ତ ଅଲଗା ଅଲଗା ରାନ୍ଧସନ୍, କିଏ କିଏ ସବୁ ତରକାରୀ ଲେଖେ କରସନ୍। ମତେ ଗୁଟେ ଏଇଟା ଭଜା କଲେ ଭଲ ଲାଗ୍ସି। କେନ୍ତା ମୁଇଁ ଭାଜସି ଟିକେ ବତାବି ଆପଣମାନଙ୍କୁ, ସେୟାର କରବି ଆପଣମାନଙ୍କର ସାଙ୍ଗେ, ହେଥିଲାଗି ମୁଇଁ ବହୁତ ଖୁସି ଅଛେଁ। ତ ଏଇଟା ସେ ଗୁରେଲ ଫୁଲ ଆମେ ଯେନ୍ ତୁଲିକେ ଯାଇଥିଲୁ, ଏତ୍କି ନ ପାଇଲୁ, ସରିଗଲାନ ଗୁରେଲ ଫୁଲ ବି। ଜଙ୍ଗଲ ନୁ ପଲେଇ ଆଇଲୁ, ଆଉ ଏଖେନ୍ ଏଠାନେ ଆମେ ଖେଲମୁ। କାଣା ଖେଲମା ବାବୁ? ବାଡ଼ି ଡେଗାନି। ବାଡ଼ି ଡେଗାନି। ବାଡ଼ି ଡେଗାନି ଖେଲବାର୍ ଲାଗି ମୁଇଁ ଗୁଟେ ବାଡ଼ି କରିଥିଲି, ଯେନ୍ଟା କି ନି ହୁଏ ବୋଲେ ମୁଇଁ ଫିର୍ ବାଡ଼ି ଗୁଟେ ଖୋଜବାର୍ ଲାଗି କେନ୍ କେନ୍ ଝୁଇନ୍ ଆଡ଼େ ଢୁକିଛେଁ। ଇନୁ ଗୁଟେ ଭଙ୍ଗିକି ନେସି, ହେବା ବୋଲବେ ତ ଭଲ୍, ନି ହେଲେ ଫିର୍ ଦେଖମା। 1.5 କିଲୋ ମାଟେ ତ ହେଲା, ଟିକେ ଧରିକି ଯାଉଁ। ଆ ଦେ ଗୁଟେ ବାଡ଼ି। ଆଉ କାହାକେ ଦରକାର କି ବାଡ଼ି? ମୋର୍ ବାଡ଼ି କେନ୍ଟେ? ଇଟା? ମାରବି ବୋଲେ ମତେ ନେଇଛେ, ପାଦେ। କିଛି ନି ହେ। କିଛି ନି ହେ ବୋଲେ? ହଁ। ବିନା ଚପଲ ଏଇଟା, ବିନା ଚପଲ। ବିନା ଚପଲ ବାଲା ଖେଲେ ହେଲେ ସମ୍ ବାଡ଼ିଟେ ଦେବି ନି ହେଲେ। ମୋର୍ ସମ୍ ବାଡ଼ି। ଏଇଟା ରଖିଦେଇଥିବ, ଏଇଟା ସେଟା ଘେସରାବ। ଏଇଟା ଟିକେ ଟିଭିଟା ଭଙ୍ଗେଇ ଦେବି କି ଥିବା? ପଦି ଛାଡ଼, ପଦି ଛାଡ଼। ଏ ବ, ବ, ବ। ଛାଡ଼, ବାଗଦା। ହଁ, ହଁ। ନି ରେ, ରେ ଜାନ ରେ, ହଁ, ଚଲୋ, ଚଲୋ। କେନ୍ କେ ମୁନ୍ଟା କେନ୍ ଫାଲ ଆଡ଼େ ଅଛି? ର, ର, ଛାଡ଼ ର। ଟୁନିଟା ଇଟା ହଇ ର, ଛାଡ଼। ଇଟା ଜଣକର ମୁଡ଼େ। ସେଦି କେନ୍ତା ଯିବୁ? ଏ, ମୁଇଁ ଫାର୍ଷ୍ଟ। ର, ଇଟା ଇନେ, ହଁ। ର, ର। ଇଟାର ମୁଡ଼ ଇଟା ଅଛି। ର, ଆମେ ଟେକି ଦଉଛେ। ହଁ, ଦେଖ। ଇଟା ଇଟାର ପଛେ ଅଛି। ହଁ। ଏ ବାଉଁ ସାଇଡଟା ମୁଡ଼ ମୁଡ଼େ। ହଁ, ଦୁଇଟା ଇଟାର ପଛେ। ର, ଏଖେନ୍ ଘିଚମା ଆପି ଯ। ଇଟା କାହାର ବାଡ଼ି ଏ? ମେରା। ହଁ, ଜଟ ନି କରି ଆଗ। ର, ର, ଏନ୍ତା ନି ଘିଚ। ମୋରଟା ପଛେ ହେଇଗଲା। କିତା। ଆରେ ଦେଖ ନି, ତମରଟା ଇଦି ଅଛି, ହେ ବାଡ଼ି। ଏନା ରେ, ମୋର୍ ବାଡ଼ି। ମୁଇଁ ଘିଚମି, ତାପରେ କରିବି। ପଛେ ଘିଚମା, ପଛେ ଘିଚମା, ର। ପଛେ ଘିଚମା, ର। ଇଆଡ଼ିଆ। ହେଦି ଯା, ହେଦି ଯା। କୁଦି କୁଦି ଆସ ରେ। ପୋଛି ହେଇଗଲି। ତ ଭିଡିଓ କରୁଛେଁ ରେ। ମୁଇଁ ତ ଡେଗି ପାରବି କେନ୍ କେ ଜାନେ। ସବ୍ ପୁରା ନୁ ପଛେ ହେଇଗଲି, ନିଚେ ଯା କେତେ ଦୂର। ଏତ୍କି ଦୂର କଥା ଦେଖିବି, ଏତ୍କି ଦୂର ଦେଖିବି। ଆସିଲା। ଏ ମା, ପୁରା ସେ ତାର ଉପରେ ମାରିଦେଲା। ଆଉ ଘାଏ କେଁ? ତିନ୍ କଦମ ମାନେ ଫେର୍ ଘାଏ ଡେଗବି ରେ। ଆଉ ଦୁଇ ଥର ସେ। ଯେ ମାରଲା ବାଡ଼ି ଖେନୁ ମରବା, ମାନେ କି ତିନ୍ କଦମ ପଛକେ ଘୁଚବା। ବାଡ଼ି ମାରିଦେଲେ ତିନ୍ କଦମ ପଛଦି ଘୁଚି ଲାଗ୍ସି, ଏଇଟା ଗୋଟେ ନିୟମ ଆଏ କେ? ସାତ କଦମ? ତିନ୍ କଦମ, ତିନ୍ କଦମ। ହଁ, ଚାଲ, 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 ସାତ କଦମ ବୋଲେ ପୁରା ଆଗେ କାଟ ସେ। ଏ ଭଗବାନ। ସାଇଡ୍ ଦିଅ, ସାଇଡ୍ ଦିଅ। ହେଇ ହେତ୍କି ହେଲା। ଇନେ ଛୁଆ ମାନଙ୍କର ସାଙ୍ଗେ ମୁଇଁ ଆଜ୍ ଖେଲୁଛେଁ, କେବେ ଖେଲିନି ବାଡ଼ି ଡିଗାନି, କେନ୍ତା କେନ୍ତା ଖେଲସନ୍, ଇମାନଙ୍କର ରୁଲ୍ ତ ଶୁନଲେ ଅଡୁଆ ଏ। ହଁ, ମୋର୍ ପାଲି ଆସଲା, ମୋର୍ ପାଲି ଆସଲା। ହଁ, ଯାଉଛେଁ, ରହ ଖେଲମି। ଥରେ ଡେଗଲି, ବାଡ଼ିଟା ମାରି ନି ପାରଲି, ଆଉ ଡେଗିଦେଲି ଯେ ହେଲାନି, ମୁଇଁ ଆଉ ଘାଏ ଯାଉଛେଁ ଡେଗବି। ସବୁନୁ କମ୍ ମୁଇଁ ହିଁ ଡେଗିଛେଁ। ଏଖେନ୍ ବାବୁର ପାଲି, ବାବୁ ଯାଇଛେ ପୁରା ସେ ମୁଣ୍ଡ ଡେଗବା। ଦୂରକେ ଗଲେ ଭଲ୍ ଡେଗି ହଉଛେ ବୋ। ଆଉ ଥରେ କେ ମୁଇଁ ବି ଦୂରକେ ଯିବି। ଆରେ ବାବୁ ମୋନୁ ଅଧିକ ଡେଗିଛେ। ସିରିୟସଲି, ବାବୁ ଠେଙ୍ଗା ମୋନୁ ପଛେ ଥିଲା, ଫିର୍ ଭି ସେ ମୋନୁ ଆଗକେ ବୁଲି ହେଲା। ଗ୍ରେଟ୍ ବାବୁ, great. I am proud of you. ଇନୁ ତ ଡେଗଲି ହେଲେ। ନି ରେ, ନି ପାରୁ ରେ, ବାଡ଼ି ରା ମାରି ଦେବୁ। ବହୁତ ଫାଷ୍ଟ ହେଇଯିବା। ଏଖେନ୍ ହିରୋଇନ ର ଟାଇମ୍। ହେତ୍କି ଦୂର? 3 ନମ୍ବର। ବଢ଼ିଆ। ମୁଇଁ ସବକନୁ ଫାଷ୍ଟ ଡେଗିଛି। ସନ୍ଧ୍ୟା ଦେଖ, ବାଡ଼ି ଘିଚି ଦେ। ଓ ନୋ! ସବୁନୁ ପଛେ ଥିଲା, ସମସ୍ତଙ୍କୁ ହରେଇଦେଲା, ସମସ୍ତଙ୍କୁ ଆଗ ପଲେଇ ଆଲା। ଦେଖ, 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 ମୁଇଁ ସମସ୍ତଙ୍କନୁ ପଛେ ଅଛେ। ମା କେ ମାଟି ଖାଉ ଢିଚା ଉଡେ ଭୁକା। ଓ ନୋ! ମୁଇଁ ସବକନୁ। ଏ, ମୁଇଁ ବଡ଼ ଡେଗା ହେଇଗଲି। ଫେର୍ ଇତାର ପାଲି, ଇଏ କେତେ ଡେଗା ଦେଖ ଟିକେ। ଇଏ 2 ନମ୍ବର ନେ ରହୁବା, ଏଖେନ୍ ବି ମତେ ଲାଗୁଛେ। ଏଖେନ୍ ସେ କାହାର ବାଡ଼ି ଅଛି? ଟୁନି। ଟୁନି, କେନ୍ ଗଲା? ଘରେ ଅଛି। ଟୁନି ଆଉ ଖେଲବା କେନି? ଏ ଟୁନି, ଜଲଦି ଆସ, ତମର ଟର୍ନ ହେଲା। ଟୁନି ଝିଆରୀ ଏ। ଟୁନି କି ଝିଆରୀ କହବ? ଏ ଝିଆରୀ, ଜଲଦି ଆସ, ତମର ଟର୍ନ। ଜଲଦି। ହେତ୍କି ଦୂର ଯା ରେ। ତତେ କ୍ରସ୍ କରିଦେଲା। ବେଲ୍ ବୁଡ଼ି ଗଲାନ, ଆମର୍ ଖେଲ୍ ଆଉ ଆମେ ଛାଡ଼ବାର୍ ନି। ଥକି ଗଲି ଦୌଡ଼ିକିରି। କିଏ ଜିତିଲା? ମୁଇଁ। ମୁଇଁ ସେକେଣ୍ଡ। ତୁଇ ସେକେଣ୍ଡ। ଥାର୍ଡ, ତାପରେ ବୁଢ଼ା। क्या बात है! ଏତେ ଅନ୍ଧାର ତ ଖେଲୁଥିଲା, ପାଟ୍ ନୁହେଁ ପୁନୁ, ଏଖେନ୍ ତକ୍ ମା ଲାଗବେ ଆମକୁ। ଆଉ ଟିକେ ପାସ୍କି ନିଅ ଥାଲିକେ। ଏଖେନ୍ ନିଜେ ଖାଇବ ତ କି ବଡ଼ ଖୁଆବା? ନି ଲାଗେ ତ ନିଜେ ଖାଇବ? ସେ ଗିରି ଫୁଲଟା ମୁଇଁ ଚତରାବି ଏଖେନ୍। ଖେଲି ବୁଲି କରି ଖାଇ ଆସଲା, ଆଉ ଏଖେନ୍ ବାବୁ ତାର ଡିନର ଏଖନୁ ହେଇଗଲାନ। ତ ଆମେ ଖେଲି ଖୁଲା କରି ପଲେଇ ଆସଲୁ, ଆଉ ବାବୁ ଏଇଟା ତଲେ ବସିକରି ଖାଉଛି, ଖାଇସାରିଲେ ପଢ଼ବା। ବାବୁ ତ ଘରେ ନି ଥାଇ, 3 ଦିନ କେତେ ହେବା ମାମା ଘର ଯାଇଥିଲା, ଏକଲା ଯାଇଥିଲା ସେ, ଏତ୍କି ସାନଟା, କେହି ନି ଘରେ, ମା ବି ନି ଯାଇ, ବାପା ସାଙ୍ଗେ ଯାଇଥିଲା, ବାପା ଛାଡ଼ିକି ତାକେ ପଲେଇ ଆସଲେ ରହିବି ବୋଲି କହେଲା ବେଲେ। ହେନା ମୋର୍ ଭାଇ ମାନେ ବି ଅଛନ୍, ମତେ ସେମାନଙ୍କର ସାଙ୍ଗେ ରହିଗଲା ଖେଲି ଖେଲିକିରି ଆଉ। ଆଜି ଆସଲା, ଆଉ କାଁ କାଣା କଲା ତ ଦେଖିଲେ ଭିଡିଓ ଥି। ଆଉ ଯେନ୍ ଗିରେଲ ଫୁଲ ଆମେ ଆନିଛୁ ଜଙ୍ଗଲରୁ, ହେଟା ରାନ୍ଧବାଟା ମୁଇଁ ଆଉ ଗୁଟେ ଭିଡିଓରେ ସେୟାର କରମି। ଏଇ ଭିଡିଓଟାକେ ଏତ୍କିନେ ରଖୁଛେଁ। ଆଉ ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ୍ ବି କରୁନ୍। Thanks for watching. ଆଗେ କହ। ଭିଡିଓ ଯଦି ଭଲ୍ ନି ଲାଗଲେ ଲାଇକ୍ ନି କରବୁ। ଭିଡିଓ ଯଦି ଭଲ୍ ନି ଲାଗଲେ ଡିସଲାଇକ୍ କର। ହଁ, କରିପାର, ଡିସଲାଇକ୍ ବି କରିପାର, ହେନ୍ତା କିଛି ନି। ଆଉ thanks for watching, stay connected with Pushpanjali Dhurua vlog. ଫିର୍ ଭେଟମା ଏନ୍ତା ଗୁଟେ ଭ୍ଲଗ୍‌ରେ, ହେତେ ବେଲେ ତକ୍ ଟାଟା, ବାଏ ବାଏ। ଗୁଡ୍ ବାଏ, ଟାଟା।